ହ୍ୟାଲୋ ଗାଇସ୍, ନମସ୍କାର। ତେଲେନ୍ ପାଟ୍ ରେସିପି ଚ୍ୟାନେଲ୍‌କେ ହାର୍ଦ୍ଦିକ ସ୍ୱାଗତ। ଆଜି ବନାମା ଆମେ ସିମଲା ମିର୍ଚା ପକୋଡ଼ା। ସିମଲା ମିର୍ଚା ପକୋଡ଼ା ବନାବାର୍ ଲାଗି ମୁଇଁ ନେଇଯାଇଛେଁ ଇ ସବୁ ସାମଗ୍ରୀ। ତ ଚାଲୁନ୍, ଆଜିର ରେସିପି ଷ୍ଟାର୍ଟ କର୍ମା। ରେସିପି ବନାବାର୍ ଆଗରୁ ମୁଇଁ ଗ୍ୟାସ୍ ଅନ୍ କରିଦେଲିନ। ଗ୍ୟାସ୍ ଅନ୍ କରି କରି ତେଲ୍ ନେଇଯାଇଛେଁ ମୁଇଁ 3 ଚମଚ। 3 ଚମଚ ତେଲ୍ ନେଇକରି ଗୁଟେ ମିଡ଼ିୟମ୍ ସାଇଜ୍ ପିଆଜ୍‌କେ ମୁଇଁ ଚୁନ୍ ଚୁନ୍ କରି ଏନ୍ତା କରି କାଟି ଦେଇଛେଁ। କାଟି କରି ସେଥି ମିଶେଇ ଦେଇଛେଁ। ପିଆଜ୍ ଉପରେ ପକେଇଦେମା ଆମେ ମୁଗଫଲି ଦାନା। ମୁଗଫଲି ଦାନାକେ ମୁଇଁ ପକେଇଦେଲି। ପିଆଜ୍ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭାଜିଦେମା ଆଉ ଆମର୍ ମୁଗଫଲି ଦାନା ବି ଭଲସେ ଟିକେ ଫୁଟିଯିବା। ଫୁଟି ଯାଇ ସାରଲା ପରେ ତାର୍ ଉପରେ ଆମେ ପକେଇଦେମା ସ୍ୱାଦ୍ ଅନୁସାରେ ନୁନ୍। ନୁନ୍ ପକେଇକରି ତାହାକେ ଟିକେ ଭଲସେ ମିଶେଇଦେମା। ତାର୍ ପରେ ପଡ଼ିଯିବା ଆମର୍ ହଲ୍ଦି ଅଧା ଚମଚ। ମିଟ୍ ମସଲା ଦେଇଦେଲି ତାର୍ ଉପରେ 1 ଚମଚ। ଆମର୍ ଗୋଲମରିଚ୍ ଗୁଣ୍ଡ ଦେଇଦେମା 1 ଚମଚ। କସୁରୀ ମେଥି ତାର୍ ଉପରେ ଫିର୍ ଦେଇଦେମା। ଦେଇକରି ସବୁକେ ଭଲସେ ଟିକେ ମିଶେଇଦେମା। ଆମର୍ ପିଆଜ୍ ଆଉ ମୁଗଫଲି ଦାନା ଥି ଯେନ୍ତା ଭଲସେ ମିଶିଯିବା। ତାର୍ ଉପରେ ପକେଇଦେମା, ସିଝେଇ କରି ମୁଇଁ ରଖିଥିଲି ଆଲୁ, ଚାରିଟା ମିଡ଼ିୟମ୍ ସାଇଜ୍ ଆଲୁକେ ମୁଇଁ ସିଝେଇ କରି ଆଗରୁ ରଖିକରି ତାହାକେ ଏନ୍ତା ଚିଟକି ଦେଇଥିଲି। ତାର୍ ଉପରେ ପଡ଼ିଗଲା। ତାର୍ ପରେ ସବୁକେ ଭଲସେ ମିଶେଇଦେମା। ସବୁ ଆମର୍ ଶୁଖା ମସଲା ମାନେ ପଡ଼ି ସାରଲା ପରେ ସବୁକେ ମିଶେଇ ଦେମା, ଭଲସେ ଟିକେ ଭାଜ୍ମା, ଲୋ ଫ୍ଲେମ୍‌ରେ ଭାଜ୍ମା ଆମେ 5 ମିନିଟ୍ ତକ୍। 5 ମିନିଟ୍ ତକ୍ କଣ୍ଟିନ୍ୟୁଅସଲି ଭାଜ୍ମା। ତାର୍ ଉପରେ 2 ଚମଚ ପାନି ପକେଇଦେମା। ତାର୍ ମାନେ ସବୁ ଆମର୍ ମିକ୍ସ ହେଇଯିବା। ଶୁଖା ମସଲା ମାନେ ବି ସବୁ ସେଥି ଏବଜର୍ବ କରି ପକାବା ପାନି 2 ଚମଚ ଦେଇଦେଲେ। ରେଡ଼ି ହେଇଗଲା ଆମର୍ ଆଲୁ। ତାର୍ ପରେ ଆମେ ନେଇଯିମା 1 କପ୍ ବେସନ୍। 1 କପ୍ ବେସନ୍ ନେଇକରି ସୁଢ଼ା ଗୁଟେ ଚୁଟକି ନେମା, ବେଶୀ ବି ନିନୁ, ଆଉ ସ୍ୱାଦ୍ ଅନୁସାରେ ନୁନ୍‌କେ ତାର୍ ଉପରେ ଦେଇଦେମା। ଆମେ ସେ ଆଲୁଥି ବି ନୁନ୍ ଦେଇଥିଲା ବେଲେ ଦେଖିକରି ଟିକେ ଦେମା, କମ୍ ନୁନ୍ ଏଥି ଦେମା। ତାର୍ ପରେ ପାଏନ୍ ଦେଇ ଦେଇ ତାହାକେ ଟିକେ ଟିକେ ପାଏନ୍ ଦେଇକରି ଗୁଲ୍ମା। ଥରେକେ ବେଶୀ ପାଏନ୍ ନି ଦେଇଦେବେ। ଥରେକେ ଦେଇଦେଲେ ବେଶୀ ପାଏନ୍ ଗୁଠଲିଆ ରହିଯାଏସି ତ। ବେଲେ ଟିକେ ଟିକେ କରି ପାଏନ୍ ଦେଇ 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 ତାହାକେ ଭଲସେ ଗୁଲ୍ମା। ପାନି ଦେଇକରି କଣ୍ଟିନ୍ୟୁଅସଲି ଏନ୍ତା ଗୁଲ୍ମା 5 ମିନିଟ୍ ତକ୍ ଭଲସେ। ଗୁଲ୍ଲେ କାଣା କି ଆମର୍ ବେଟର୍‌ଟା ଠିକ୍ ହେସି ଆଉ ବନାଲେ କ୍ରିସ୍ପି ହେବା ଆମର୍ ବଡ଼ାଟା। ଇହାଦେ ନେଇଯିମା ଆମର୍ ସିମଲା ମିର୍ଚା। ସିମଲା ମିର୍ଚାକେ ମୁଇଁ ଦୁଇ ଫାଲ୍ କରି କାଟି ଦେଇକରି ତାର୍ ମଝି ଯେନ୍ ବିହନ୍ ଥିସି, ମଞ୍ଜି ମାନେ, ସେ ମଞ୍ଜିକେ ସବୁ ଅଲଗେଇ ଦେଇଛେଁ। ଗୁଟେ ସିମଲା ମିର୍ଚାକେ ଦୁଇ ଫାଲ୍ କରି କାଟିଦେବେ, ଦୁଇ ଖଣ୍ଡ କରିଦେବେ। ମଝି ଯେତେ ବି ବିହନ୍ ଥିବା ସବୁକେ ଖୁଲିଦେବେ। ତାର୍ ପରେ ତାର୍ ଭିତରେ ଦେଇଦେମା ଆମର୍ ସେ ଆଲୁ ଯେନ୍ ବନେଇକରି ରଖିଥିଲା, ଆଲୁର ମିକ୍ସ। ସେଟାକେ ଦେଇଦେମା ହେତି। ଦେଇକରି ଏନ୍ତା ସବୁ ସିମଲା ମିର୍ଚା ଥି ଏନ୍ତା ଆଲୁ ଦେଇ ଦେଇ କରି ରଖିଦେମା। ସବୁ ଦେଇ ସାରଲା ପରେ ବେସନ୍ ଥି ଆମେ ତାର୍ ପରେ ବେସନ୍ର ଘୋଲ୍ ଯେନ୍ ବନେଇ କରି ରଖିଥିଲା, ସେଥି ବୁଡ଼େଇ ଦେମା ଆମର୍ ସିମଲା ମିର୍ଚା ଆଉ ଆଲୁର ମିକ୍ସକେ। ବୁଡ଼େଇ ଦେମା ଆଉ ଦେଖୁନ୍, ମୁଇଁ କେନ୍ତା କରି ବୁଡ଼ଉଛେଁ ଯେ, ହେନ୍ତା କରି ବୁଡ଼େଇ କରି ତାର୍ ପରେ ଛାନିଦେମା ଆମର୍ ତେଲ୍ରେ। କଢ଼େଇରେ ମୁଇଁ ତେଲ୍ ବସେଇ ଦେଇଛେଁ ଆଗରୁ, ତ କଢ଼େଇ ଗରମ୍ ହେଇଯାଇଥିଲା ନ, ବେଲେ ମୁଇଁ ପକେଇଦେଲି ଆମର୍ ସିମଲା ମିର୍ଚାର ମିକ୍ସକେ। ହେଇ ସେମ୍ ପ୍ରୋସେସ୍ରେ ଫେର୍ ଗୁଟେ କରିଦେମି। ଲୋ ଫ୍ଲେମ୍ରେ ଛାନବେ, ହାଇ ଫ୍ଲେମ୍ରେ ନି ଛାନବେ। ହାଇ ଫ୍ଲେମ୍ରେ ଛାନଲେ ଉପରଟା ଖାଲି ଲାଲ୍ ହେଇଯିବା ଆଉ ଆମର୍ ସିମଲା ମିର୍ଚାଟା ସିଝି ନି ପାରେ। ତ ଲୋ ଫ୍ଲେମ୍ରେ ଛାନବେ ବେଲେ ଆମର୍ ସିମଲା ମିର୍ଚା ବି ଭଲସେ ସିଝିଯିବା ଆଉ ଉପରେ କ୍ରିସ୍ପି ବି ହେବା। ତାହାକେ ଏଛେନ୍ ଟଚ୍ ନି କରବେ। 5 ମିନିଟ୍ ତକ୍ ହେବା, 5 ମିନିଟ୍ ପରେ ଯାକିର୍ ଉଲ୍ଟାବେ। ସାଙ୍ଗେ ସାଙ୍ଗେ ଉଲ୍ଟେଇ ଦେଲେ ସବୁ ଭାଙ୍ଗି ଯିବା, ପୁରା ଖଣ୍ ଖଣ୍ ହେଇଯିବା। ତ 5 ମିନିଟ୍ ପରେ ଉଲ୍ଟାମା ଇଟାକେ। ତାହାକେ ଧୀରେ ଧୀରେ ଉଲ୍ଟାମା, ବେଶୀ ସ୍ପିଡ଼୍ ବି ନି ଉଲ୍ଟାବେ, ନି ହେଲେ କଢ଼େଇ ଗରମ୍ ଥିସି, ନିଜର୍ ଉପରେ ତେଲ୍ ଛିଟକିବାର୍ ଚାନ୍ସ ରହିଯିବା। ତ ଧୀରେ ଧୀରେ ଉଲ୍ଟେଇ କରି ଦେଖୁନ୍, ମୁଇଁ ଉଲ୍ଟେଇ ଦେଲି ଆରେ ସାଇଡ଼୍ ବି, କେନ୍ତା ଲାଲ୍ ହେଇକରି ପୁରା କ୍ରିସ୍ପି ଜନା ପଡୁଛେ। ତ ଇ ସବୁ ରେସିପି ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ ଆଉ ସେୟାର୍ କରିଦେବେ। ରହୁଛେଁ, thank you, ଜୁହାର୍। ରେଡ଼ି ହେଇଗଲା ଆମର୍ କ୍ରିସ୍ପି ସିମଲା ମିର୍ଚା ପକୋଡ଼ା।